Johar. Welcome to my channel Anu's Essential and Lifestyle. Wishing you a very very happy and prosperous Diwali to you and your family. ଆଜିର୍ ଭିଡିଓଟା ଦିୱାଲୀ ଭ୍ଲଗ୍ ଭିଡିଓ ଏ। ଆମେ କ୍ରେକର୍ସ ତ ଇ ବର୍ଷ ୟୁଜ୍ ନାଇଁ କରବାର୍, ଯେନ୍ତା ପୂଜା କରସୁଁ ସବୁ ବର୍ଷ। ପୂଜା କରାହେଇଛେ ଆମର୍ ଘରେ, ପୂଜା ପ୍ରସାଦ, ଡେକୋରେସନ, ରଙ୍ଗୋଲି ସବୁ ଦେଖାମି ଇ ଭିଡିଓରେ। ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ କରବେ। ବହୁତ ଇଣ୍ଟରେଷ୍ଟିଂ ଭିଡିଓଟେ ଆଉ ଏନ୍ଜୟ କରୁନ୍ ଆପଣମାନେ। ଆପଣମାନେ କେନ୍ତା କେନ୍ତା ଦିୱାଲୀ ସେଲିବ୍ରେଟ କଲେ, ମୋର୍ ସାଙ୍ଗେ କମେଣ୍ଟ ସେକ୍ସନରେ ସେୟାର କରବେ। ଆଶା କରମି ଇ ଭ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗବା, ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଚ୍ୟାନେଲକେ ସବସ୍କ୍ରାଇବ ନୁହେଁ କରନ୍ ବେଲେ ସବସ୍କ୍ରାଇବ କରବାର ବିଲକୁଲ ବି ନାଇଁ ଭୁଲୁନ୍। ସବସ୍କ୍ରାଇବ କରିକିନା ଆପଣଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସାଙ୍ଗେ ଚ୍ୟାନେଲକେ ସେୟାର କରୁନ୍। ଏଇଟା ମୋର୍ ସିଷ୍ଟର ଯାଇଥିଲା, ତ ସେ ଦୀପ, ସଲତା ସବୁ ଆନିଛେ, କଲର୍ ମାନେ ବି ରଙ୍ଗୋଲି ବନାବାର୍ ଲାଗି। ଆଉ ଇନୁ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଦୀପ ମାନେ ଅଛେ, ବଢ଼ିଆ ଲାଗୁଛେ। ଦେଖୁନ୍, ବହୁତ ସାରା ମିଠା ଇନୁ ଅଛେ। ସେ ମିଠା ଘିନବାର୍ ଲାଗି ଯାଇଥିଲା। ଆକ୍ଚୁଆଲିରେ ମୁଇଁ ତାହାକେ କହିଥିଲି ଆମେ ଭ୍ଲଗ୍ ଭିଡିଓ କର୍ମା, ତ ସେଥିର୍ ଲାଗି ତୁଇ ଭିଡିଓଟା କରିକି ଆସିଥିବୁ କହିଥିଲି, ତ ସେ କରିଛେ। ଆଉ ଇନୁ ବହୁତ ସାରା ମିଠା ଅଛେ। ଦେଖୁନ୍, ପ୍ରସାଦ ଲାଗି ସବୁ ମିଠା ମାନେ ଅନା ହେଇଥିଲା ଆମର୍ ଘରକେ। ମିଠା ମାନେ ତ ଦେଖବାର୍ କେ ସୁନ୍ଦର ଲାଗ୍ସି, ବାକି ମତେ ଖାଇବାର୍ କେ ବିଲକୁଲ ବି ଇଣ୍ଟରେଷ୍ଟ ନାଇଁ ଲାଗେ। ମୁଇଁ ବହୁତ କମ୍ ମିଠା ଖାଏସି। ଦେଖୁନ୍, କେତେ ଭେରାଇଟିର ମିଠା ମାନେ ଅଛେ ଇନୁ। ଆଉ ସେ ତାକେ ଯେନ୍ଟା ଭଲ୍ ଲାଗିଥିଲା ସେ ଆନିଥିଲା। ଆମ୍ ପତର୍ ଲଗେଇଦେଲୁନ, ଆଉ ଫୁଲମାଲ ବି ଲଗାମୁ। ଏଛେନ୍ ଫୁଲମାଲର ପ୍ରିପାରେସନ୍ କରୁଛୁଁ ଇଟା ବାପା ଆଉ ମୁଇଁ, କେନ୍ତା କେନ୍ତା କରି ସେଟିଂ କରମୁ ଯେ। ଫୁଲମାଲ ଇଟା ମାନେ ସବୁ ଅନା ହେଇଥିଲା, ତ ହେଟା ଡେକୋରେଟ୍ କରବାର୍ ଲାଗି ଡିସାଇଡ୍ କରୁଥିଲୁ। ଆଉ ବାପା ବି ମୋର୍ ବହୁତ ହେଲ୍ପ କରୁଥିଲେ ଇଥିରେ, ପୁରା ଫ୍ୟାମିଲି ଆମେ ମିଶିକରି କରୁଥିଲୁ। ଆମର୍ ଘରର ଏଣ୍ଟ୍ରାନ୍ସରେ ଆମେ ଆମ୍ ପତର୍, ଗେଣ୍ଡୁ ଫୁଲର ମାଲ, କଇଁ ଫୁଲ ଦେଇକରି ସଜେଇଥିଲୁ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଗକେ ଆଉ ଦେଖଉଛେଁ, ଦେଖୁନ୍। ଇଟା ଆମର୍ ମେନ୍ ଏଣ୍ଟ୍ରାନ୍ସରେ ଗେଣ୍ଡୁ ଫୁଲରେ ସଜା ହଉଛେ। ଆଗକେ ଦେଖଉଛେଁ, ବହୁତ ବଢ଼ିଆ ଦିଶୁଥିଲା। ଆଉ ଆମେ ଏନ୍ତେ ସବୁ ବର୍ଷ ଫୁଲରେ ହିଁ ସଜାସୁଁ। ଆଉ ଦେଖବାର୍ କେ ବି ବହୁତ ସୁନ୍ଦର ଦିଶସି। ଆଉ ଆମକୁ କରବାର୍ କେ ବି ଭଲ୍ ଲାଗ୍ସି। ମା ମୁଇଁ ଇଟା କରୁଥିଲୁ। ତ ଇନୁ ଆମେ ଯାହା ଫୁଲମାଲ ଦେଇକରି ସଜଉଥିଲୁ, ସବୁ ସେଟ୍ ହେଇଗଲାନ। ତ ଚାଲୁନ୍ ଦେଖମା, ଇଟା ହଉଛେ ଆମର୍ ମେନ୍ ଏଣ୍ଟ୍ରାନ୍ସ। ଦେଖୁନ୍ କେତେ ସୁନ୍ଦର ଦିଶୁଛେ, କଇଁ ଫୁଲ ବି ଦିଆ ହେଇଛେ, ଆମ୍ ପତର୍ ବି ଦିଆ ହେଇଛେ, ବଢ଼ିଆ ଲାଗୁଛେ। ଇଟା ଆମର୍ ଘରର ଏଣ୍ଟ୍ରାନ୍ସଟା, ଦେଖୁନ୍ ଭଲ୍ ଦିଶୁଛେ। ଇଟା ବି ଦେଖୁନ୍, ଆମେ ଫୁଲ୍ ଦେଇକରି ସଜେଇ ଦେଇଛୁଁ। ଇଟା ତ ଥିଲା ବଡ଼୍ ଦିୱାଲୀ ଲାଗି, ଛୋଟ୍ ଦିୱାଲୀ ଲାଗି ବି ମୁଇଁ କରିଛେଁ, ସେଟା ପାର୍ଟ 2 ହେବା। ଦେନ୍ ସବୁ ସଜାବଟ ଡେକୋରେସନ୍ ପରେ ଆସୁଛେ ରଙ୍ଗୋଲିର। ରଙ୍ଗୋଲି ମତେ ବିଲକୁଲ ବି ନା ଆସେ, ତ ଇନୁ ଯାହା ଯେତେ ହେଲା ମୋର୍ ଦ୍ୱାରା ମୁଇଁ କରିଛେଁ ରଙ୍ଗୋଲି। ମୋର୍ ବହେନ୍ ବି ମିଶିକରି କରିଛେ। ଆମକୁ ରଙ୍ଗୋଲି ଉପରେ ବିଲକୁଲ ବି ନଲେଜ ନାଇଁନ। ଆପଣମାନଙ୍କୁ କେନ୍ଟା ଭଲ୍ ଲାଗଲା କହେବେ, ମୁଇଁ ତିନ୍ ଚାରିଟା କରିଛେଁ। ଆଉ ପାର୍ଟ 2ରେ ଯେନ୍ ରଙ୍ଗୋଲି ଆସୁଛେ, ସେଟା ମତେ ଟିକେ ଭଲ୍ ଲାଗଲା। ଦେଖବାର୍ କେ ବିଲକୁଲ ବି ନାଇଁ ଭୁଲବେ ପାର୍ଟ 2। ସବୁ ଡେକୋରେସନ୍, ସଜାବଟ, ରଙ୍ଗୋଲି ସବୁ କରି ସାରଲା ପରେ ମୁଇଁ ଦୀପମାନଙ୍କୁ ବି ରେଡ଼ି କରି ଦେଇଛେଁ। ତ ଫାର୍ଷ୍ଟ ଆମେ ପୂଜାଟା ସାରି ଦଉଁ, ତାପରେ ଦୀପମାନେ ଜଲାମା। ଇନୁ ଭଗବାନକୁ ବସାବାର ଆଗରୁ ଆମେ ରଙ୍ଗୋଲିଟେ କାଟିଥିଲୁ, ଦେନ୍ ଭଗବାନକୁ ବସେଇଛୁଁ। ଏନ୍ତି ଆମେ ପୂଜା କରୁଛୁଁ। ସବୁ ବର୍ଷ ଆମେ ଇ ହିସାବରେ ପୂଜା କରସୁଁ। ଦେଖୁନ୍ କେନ୍ତା କେନ୍ତା ଆମେ ପୂଜା କରିଛୁଁ ଯେ। ପ୍ରସାଦ ବି ବହୁତ ସାରା ଥିଲା, ଦେଖି ପକଉନ୍, ମିଠା ମୁଠି ବହୁତଟେ ଥିଲା। ଏତେ ମିଠା ଥିଲା, ଲେକିନ୍ ମୁଇଁ ମିଠା ବିଲକୁଲ ବି ଖାଇବାର୍ କେ ପସନ୍ଦ ନାଇଁ କରେଁ, ବହୁତ କମ୍ ଖାଏସି ମିଠା। ସବୁ ବହୁତ ଭଲ୍ କରି ଆମେ କରିଥିଲୁ। ଖାଲି ଇ ବର୍ଷ ଗୁଟେ ଜିନିଷ୍ ହେଲା, ଯେନ୍ଟା କି ଆମେ ବିଲକୁଲ ବି କ୍ରେକର୍ସ ୟୁଜ୍ ନାଇଁ କରି, ଜଲେଇ ନାଇଁ ବିଲକୁଲ ବି କ୍ରେକର୍ସ। ଆମେ ଦିୱାଲୀରେ ଗଣେଶ, ଲକ୍ଷ୍ମୀ ଭଗବାନକେ ପୂଜା କରସୁଁ, ତ ସେଥିର୍ ଲାଗି ବୋଲି ଇ ଭଗବାନକୁ ମୁଇଁ ଭିଡିଓରେ ଆନଲି। ଆଉ ବାକି ଆମେ ଯେନ୍ ଭଗବାନ ପୂଜା କରସୁଁ ଆମର୍ ଘରେ, ସେଟା ମୁଇଁ ମୋର୍ ପର୍ସନାଲ୍ ଲାଇଫ୍ ଭାବିକରି ଭିଡିଓରେ ବିଲକୁଲ ବି ନାଇଁ ଆନି। ପୂଜା ସାରଲା ପରେ ଆମେ ସବୁଆଡ଼େ ଦୀପ୍ ଦେଇ ସାରଲୁନ, ଛତ୍ ଉପରେ ଦେବାର୍ ବାକି ଥିଲା ତ ଦେଇ ଆସିଛେଁ ମୁଇଁ। ବାକିଟା ମୋର୍ ମା ଦେଇଦେଲେ, ମୋର୍ ବହେନ୍ ଦେଇଦେଲା। ଆଉ ଛତ୍ ଉପରେ ମୁଇଁ କହିଲି କି ଭିଡିଓ କରବାର୍ ଅଛେ ତ ମୁଇଁ ହିଁ ଦେଇ ଯିମି କହିଲି, ଆଉ ହେଥିର୍ ଲାଗି ମୁଇଁ ଦେଇ ଆସିଥିଲି ଛତ୍ ଉପରକେ। ଧୀରେ ଧୀରେ କରି ସବୁଆଡ଼େ ଦେଇଦେମି ମୁଇଁ। ଦୀପ ସବୁ ଦେଇଦେସି ମୁଇଁ, ତାପରେ ଟିକେ ଫଟୋ ସୁଟ୍ କର୍ମା। ମୁଇଁ ଅଧା ରେଡି ହେଇକିନା ଆସିଛେଁ, ଲେଟ୍ ହେଇଯାଇଥିଲା ନ ଦୀପ ଦେବାରଟା, ତ ସେଥିର୍ ଲାଗି ବୋଲି ମୁଇଁ ପହଲା ଦୀପ ଦେଇଦେସି, ତାପରେ ବାକି ରେଡି ହେମି ଭାବଲି। ଆଉ ଭିଡିଓ ବି କରବାର ଥିଲା, ତ ସେଥିର୍ ଲାଗି ବୋଲି ଆସିଗଲି ଦୀପ ଦେଇ। ଇନୁ ମୋର୍ ସିଷ୍ଟର ମତେ କହୁଥିଲା, "ଚାଲ୍ ତୋର୍ ଫେସ୍ ଟିକେ ଦେଖେଇ ଦେ, ତୋର୍ ୟୁଟ୍ୟୁବ୍ ସବସ୍କ୍ରାଇବର ମାନେ ଦେଖିବେ ତତେ, ତୁଇ କେନ୍ତା ଦିଶୁଥିଲୁ ବୋଲି।" ଆର୍ ଦେଖୁନ୍, ମତେ ଟିକେ ଦେଖି ବି ପକଉନ୍। ଲାଇଟ୍ ଲଗାଲା ଟାଇମ୍ର ସୁଟିଂଟା ମୁଇଁ ବିଲକୁଲ ବି କରି ନାଇଁ ପାରଲି, ଭୁଲି ଗଲି। ତ ଏଛେନ୍ ଲାଇଟ୍ କେନ୍ତା ଲାଗିଛେ ଆମର୍ ଘରେ ମୁଇଁ ଦେଖେଇ ଦଉଛେଁ। ବହୁତ ସିମ୍ପଲରେ କରିଛୁଁ ଆମେ ଇ ବର୍ଷ, ହେନ୍ତା କିଛି ନାଇଁ କରାହେଇ। ବାକି ସବୁ ବର୍ଷ ଲାଇଟ୍ ଆମେ ବହୁତ ଭଲ୍ କରି ଲଗାସୁଁ। ତ ଇ ବର୍ଷ ଏନ୍ତେ ହିଁ ଚାଲିଛେ, ଟିକେ ଦେଖିଦଉନ୍ ଫିର୍ ଭି। ବହୁତ କହିଦେଲିନ ମୁଇଁ, ତ ସବୁ ଆଉ ଥରେ ଥରେ ଟିକେ ଟିକେ ମୁଇଁ ଦେଖେଇ ଦଉଛେଁ ଡେକୋରେସନ୍। ମୋର୍ ରଙ୍ଗୋଲି ବି ଟିକେ ଦେଖି ପକଉନ୍ ଭଲ୍ କରି। ପାର୍ଟ 2ର ରଙ୍ଗୋଲିଟା ବହୁତ ଭଲ୍ ହେଇଛେ, ମାନେ ମୋର୍ ହିସାବରେ ଭଲ୍ ହେଇଛେ। ଦେଖୁନ୍, ଆପଣମାନଙ୍କୁ କେନ୍ତା ଲାଗଲା ଭ୍ଲଗିଂ ଭିଡିଓଟା ଆଜିର କହେବେ। ବହୁତ ଦିନ ପରେ ଭ୍ଲଗିଂ ଭିଡିଓଟା କରିଛେଁ, ଆଶା କରୁଥିମି ଭଲ୍ ଲାଗିଥିବା ଆପଣମାନଙ୍କୁ। ଦେଖି ପକଉନ୍। ପାର୍ଟ 2 ଭିଡିଓ ବହୁତ ଜଲଦି ଆସୁଛେ, ଆପଣମାନେ ୱେଟ୍ କରିଥଉନ୍, ସେତେବେଲେ ତକ୍ ଇ ଭିଡିଓ ଦେଖୁନ୍। ହ୍ୟାପି ଦିୱାଲୀ। ଆଜିର୍ ଭ୍ଲଗଟା କେନ୍ତା ଲାଗଲା? ଆଶା କରମି ଭଲ୍ ଲାଗିଥିବା ଆପଣମାନଙ୍କୁ। ଚ୍ୟାନେଲକେ ସବସ୍କ୍ରାଇବ୍ କରବାର ବିଲକୁଲ ବି ନାଇଁ ଭୁଲୁନ୍। ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରୁନ୍। ଆପଣଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସାଙ୍ଗେ ବି ସେୟାର କରୁନ୍ ମୋର୍ ଭିଡିଓ ମାନେ। ଇତାର ଆଗରୁ ବି ମୁଇଁ ବହୁତ ଇଣ୍ଟରେଷ୍ଟିଂ ଭିଡିଓ ମାନେ ଦେଇଛେଁ। ଆଶା କରମି ଯେ ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ କରି ଦେଇଥିବେ ନା। Thank you.